ଆଉ ଇଟାକେ ଏନ୍ତା ଏଇ ଲୋକକେ, ଏ ହଉଛେ ଆଜ୍ଞା ଯେ ଇନେ ମଦ, ଯାର୍ ଘର, ଆମେ ନି କହେବାର୍ ଇ ସବୁ, ମୁଇଁ ଯାହା କହୁଛେ ଇଟା ସବୁ ଘର ମାଲିକ କହୁଛେ। ଆଉ ଇଟା ଯେ କରୁଛେ, ସେ ହଉଛେ ଆଜ୍ଞା ଆମର କୁଟାସିଂହା ପଞ୍ଚାୟତର ନାୟକ ସରପଞ୍ଚର ପୁଅ, ସେ ନିଜେ ବିଭ୍ରାଟ କରୁଛେ। ଆଉ ସେ ଯଦି ଜଣେ ରକ୍ଷକ ଆଜ୍ଞା ଭକ୍ଷକ ସାଜିଛେ, ଆଉ ରକ୍ଷକ ଯଦି ଭକ୍ଷକ ସାଜବା, ଇ ଆମେ ଇ ଗାଁ କେନ୍ତିରି ଚଲବା? ଆପଣମାନେ ସେଥିର୍ ବିଚାର କରବେ। ଆର୍ ଯେନ୍ ବି ମଦ ବେଆଇନ ହିସାବେ ରନ୍ଧା ହଉଛେ, ସେଇ ମଦଟା ଇ ବାହାରେ ଆଜ୍ଞା ବିକୁଛେ। 2-3 ମାସ ହେଲା ବାହାରକେ ସେଲ୍ କରୁଛେ, ହଜାର ହଜାର ଲିଟର ଏଠାନେ ରନ୍ଧା ଚାଲିଛେ। ଆପଣମାନେ ତାର ନମୁନା ଦେଖି ପାରୁଥିବେ କେତେ ମହୁଲ ପାଚ୍ ହେଇଛେ। ଯେ ଆପଣଙ୍କର ଯେ ନାୟକ ସରପଞ୍ଚ, ତାଙ୍କର ନାଁ କାଣା? ତାକର ନାଁ ହଉଛେ ଉତ୍କଲି ଭୁଏ, ତାକର ପୁଅ ହଉଛନ୍ ସୁଭାଷ ଭୁଏ। ସୁଭାଷ ଭୁଏ ସବୁ କାରବାର କରୁଛନ୍ତି ବୋଲି ଆପଣ କହୁଛନ୍? ହଁ। ଗାଁ କୁହିଯିମି। ଦେଶୀ ମଦ ଇଟା ବାହାର କରାହଉଛେ। ତିନିଟା ଢୋଲରେ ସୁଭାଷ ଭାଇ ଇଟା ଗୁଟେ ବ୍ରାଞ୍ଚ ଖୋଲିଛେ ବୋଲେ କହେମା ବୋ। ତିନି ଢୋଲ ଆନୁ ଆରୁ। ଏ ତିନି ଢୋଲ, ଗୁଟେ ଢୋଲ। ତିନି ଢୋଲ ବାହାର କରି। ଆର୍ ତିନିଟା ଢୋଲ। ଆର୍ ଦୁଇଟା। ଆର୍ ଦୁଇଟା ଅଛି। ମରିଯା, ମରିଯା ଭିତରେ। ହଁ, ଘିଚି ଦିଅ ଭଲେ କରି। ଇ ଭିତରେ ରଖିଦେଲା ଏଟା। ଆଉ ଗୁଟେ ଜାର ଅଛେ ଦେଲି। ଜାନି ନି ପାରେ ବୋଲି ଏଟା ଗୁଟେ ବାଟେ ଖୋଲିଛେ। କେତେ ସବୁ ଦେଶୀ ମଦ ବନା ହେଇଥିବା ଏଟା। ହାତୀଟା ଭରବୁ। ମାନଙ୍କୁ ବୁଡ଼ ଆର୍ ଭର ସବ୍, ମାନେ ଇଟା ଫଟୋ କରବେ। ହେ, ଟିନ୍ ମାନଙ୍କୁ ଫୁଲ ରଖ, ସବ୍ ଫଟୋ କରବେ। ଶୁଣ ନା, ଶୁଣୁନ୍, ଶୁଣୁନ୍ ଟିକେ। ଇଟା ଏସିଡଟା। ଓ ଦା। ଲାଇନ୍ ବାଲେ, ଲାଇନ୍ ବାଲେ, ଲାଇନ୍ ବାଲେ। ଇଟା ସେକ୍ସନ ଅଫିସ କେ। ଓ ଲାଇନ୍ ବାଲେ, ଇଟା ସେକ୍ସନ ଅଫିସ କେ। ବୋଲେ ଘର ମାନଙ୍କୁ ବୋଲେ ଲାଇନ୍ କାଟିବ। ହେଲା, ହେଲା, ହେଲା। ଇଟା ସବୁ ରେକର୍ଡିଂ କର। ରେକର୍ଡିଂ କର। କରା ହଉଛେ, ରେକର୍ଡିଂ କରା ହଉଛେ। ଲାଇନ୍ ବାଲେ ଜମା କେ ବୋଲେ ଅମକା ଘରେ। ହେଲାନ, ହେଲାନ, ହେତେ। ଚୁନା ଦୁକି ଜାନ ତୋର। ଚୁନା, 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 ଚୁନା ଦୁକି ଜାନ ରେ। ଏ ରେ, ଏ, ତୁଇ କହ, କହ। ଇଟା ଯେ ଧରା, କେନ୍ତା ଧରି ଯୋଉ କାଣା ଯେ ସବୁ କହ। ଆସ, ଆସ। ଏଟା ଟିକେ ନେଇଯାଅ, ଆର୍ ଟିକେ ନେଇଯାଅ, ଏଟା ସବୁ ନେଇଯାଅ। ନାଇଁ, ନାଇଁ, ନେଇଯାଅ। ପଛକେ ଟିକେ କର, ପଛକେ। ତାପରେ କହବା। କୁଟାସିଙ୍ଗା ଗାଁ କମିଟି ସେକ୍ରେଟାରୀ। ତ ଜବତ କରବାରଟା ଦେଖୁନ୍, ସକାଲେ ଯେତେବେଲେ ଆମେ ଉଠଲା ପରେ 6 ବଜେ ଆଡ଼େ ଡାକିଗଲେ ଗାଁର କିଛି ପିଲାମାନେ ଯେ ଠାନେକେ ବେଆଇନ ମଦ ଯେନ୍ ଆମେ ଜବତ କରିଛୁଁ, ପୋଚ୍, ମହୁଲ ପୋଚ୍ ଆଉ ଜଉଁ ବୋଲିକରି କହେଲେ। ବେଲେ ଆସ୍ଲୁ ଯେତେବେଲେ ଦେଖଲୁ ଆମେ, ଯେନ୍ ଘରରେ ସେ ମହୁଲ ପୋଚ୍ ଅଛେ, ସେଟା ପରମେଶ୍ୱର ସୁନାର ଘର୍, ତାର୍ ପୁଅମାନେ ଦୁଇଟା, ସେମାନେ କହେଲେ ଯେ ଆମେ ଏଇଟା, ଆମରଟା ନାଇଁ ସେ, ସୁଭାଷ ଭୋଇ ଗାଁର ଯେ ଝାଙ୍କର୍, ସେ ଏଇଟା ରାନ୍ଧବାର୍ ଲାଗି ଏଇଟା ଆମର୍ ଘରେ ଏଇଟା କହେଲା, ମାଗଲା, ଏଇଟା ଆମେ ନାଇଁ ଜାନି ବୋଲି କହେଲେ। ଆଉ ଯେତେବେଲେ ସୁଭାଷ ଭୋଇକେ କଣ୍ଟାକ୍ଟ କରାହେଲା, ସେ ଯୋଗାଯୋଗ କଲେ, ସେ ଯାର୍ ଘର୍, ସେ ନାଇଁ ଆସ୍ଲା, ଫେରାର୍ ମାରିଛେ ସେ। ଆପଣ ଏ ବିଷୟରେ ତମେ ଆଗରୁ ଜାଣିଥିଲେ? ଆଗରୁ ବେଲେ ଦେଖୁନ୍ ଆଜ୍ଞା, ଆମର ଗାଁରେ ଯେତେବେଲେ ସବୁଆଡ଼େ ମଦ ପାଣି ବିକ୍ରି ହେଉଥିଲା, ଘରେ ଘରେ ପୁରା ମଦ ଭାଟି ସ୍ଥାପନ କରା ହେଲା ବି ଯେତେବେଲେ ହେଲା, ଗାଁ ବିଶୃଙ୍ଖଳା ହେବା ବୋଲି ଆମେ ତାମାନେ ଗାଁରେ ଆମେ ଭାଟି ଜଣେକେ ଦେଇଥିଲୁ। କିନ୍ତୁ ଜଣେ ଯେନ୍ ଗାଁର ଝାକର ଯେ, ସେ ତାମାନେ ଆଗରୁ ବି ତାର ଚାଲିଥିଲା, ଆମେ ଜାଣିଥିଲୁ ଭାଇ, ପ୍ରମାଣ ନାଇଁ ପାଇ ସେ ଏନ୍ତା ଧରା ପଡ଼େ ଆଉ ପଲେଇ ଯାଏ। ଧର୍ମ ଯେନ୍ କିଛି ପ୍ରମାଣ ଅଭାବରୁ ସେ ଖସିଯାଏ, ଆର୍ ବାରମ୍ବାର ସେ ଗାଁକେ ବିଭ୍ରାଟ କରିଛେ। ଆଉ ଆଗରୁ ବି ଏନ୍ତା ମଦ କେସ୍ରେ ସେ ଆବକାରୀ, ଆମର ଏକ୍ସାଇଜ୍ ବାଲେ ତାକେ ନେଇଥିଲେ ବର୍ଷେ 2 ବରଷ ଆଗରୁ, ସେ ମୁକୁଲି କରି ଆଇଥିଲା। ତାପରେ ଯେନ୍ ଘରରେ ଦେଖିଲୁ ଆମେ, ସେନ ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟର ବି ଅବହେଳା ଅଛେ ବୋଲି ଆମେ ଜାନଲୁ, ଯେହେତୁ ବହୁତ ଦୂରକେ ଖେତକେ ଯେନ ସେ ରାନ୍ଧୁଥିଲା, ସେନ ଚୁଲ୍ହା ଅଛେ, ଆଉ ସେନ ଇଏ ମହୁଲ ପୋଚ୍, ଯେନ୍ ଆମର କୁହାଟା ମାନେ ପଡ଼ିଛେ, ତ ସେନ ଡାଉଟ୍ କରାଯାଉଛେ, ବହୁତ ଦିନୁ ତାମାନେ ଇ ର୍ୟାକେଟ୍ ଚାଲିଛେ। ଆଉ ଏଥିରେ ବୋଧେ ଆମର ଡାଉଟ୍ରେ ପୋଲିସ ଆଉ ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟର ବି କିଛି ସମ୍ପୃକ୍ତି ଥିବାର ଆମର ସନ୍ଦେହ ହଉଛେ ଗାଁ। ଲୋକଙ୍କର ନଜର ଆଗରୁ ଥିଲା, ତାମାନେ ଆଗରୁ ଥିଲା, ବୋଲିକିରି। ଥିଲା। ଯେତେବେଳେ ଆଜି ପ୍ରୁଫ୍ ସହିତ ଧରଲେ ବୋଲି, ତାର ମାନେ ଏଟା ଧରି ପାରିଲେ। ହଁ, ଆଜି ତାମାନେ ଆମେ ତାର ଯେନ୍ ସାମାନ ଆଜି ପକଡ଼ି ପାରିଲୁ ଆଜି। ନହେଲେ ସେ ଗାଁରେ ତାର ବହୁତ ଚାଲିଛେ, ତାର ସେ ହିଁ ତାମାନେ ଇ ଆମର ଗାଁରେ ବେଆଇନ ମଦ କାରବାର ମୁଖ୍ୟ ଆସାମୀ। ନାଇଁ, ଆପଣ ଯାହାକେ କହୁଛନ୍, ତାର ନାଁ କାଣା? କାହାକେ ଆପଣ ତାର ନାଁ ହଉଛେ ସୁଭାଷ ଭୋଇ, ସେ ଗାଁର ଝାକର। ସେ ଗାଁରେ ବହୁତ ବେଆଇନ କାମ କରୁଛେ, ଆର୍ ଗାଁର କମିଟିକେ ବି ସେ ନାକେଦମ କରିଦେଲାନ ସବୁ କାମରେ। ଇଟା ପୂଜା ଆମର ଚାଲିଛେ 7 ଦିନ, ଅଭୟାକାଳୀ ପୂଜା ହେସି। ସେ ନିଜେ ଝାକର, ତାହାକେ ଗାଁରୁ ତାର ତାମାନେ ଖରାପ କାମ ଦେଖିକିରି ତାହାକେ ଝାକର ପଦବୀରୁ ବହିଷ୍କାର କରାଯାଇଛେ। ନୂଆ ଝାକର ଆନିକରି ଯେତେବେଳେ ଆମେ ପୂଜା କରୁଛୁଁ, ସେଟାକୁ ବି ସେ ଧମକ ଚମକ ଦେଇକିରି ସେ ପୂଜାକେ ବନ୍ଦ କରବାର୍ ଲାଗି ଚାହୁଁଛେ। ସେଥିର୍ ଲାଗି ଆମେ ପ୍ରଶାସନକେ ଅନୁରୋଧ କରୁଛୁଁ, ପୋଲିସକେ ଅନୁରୋଧ କରୁଛୁଁ ଯେ ସେମାନେ ତାହାକେ ତାର ଉପରେ ଆକ୍ସନ୍ ନେଇକିରି ଗାଁ ବାଲାକୁ ସହଯୋଗ କରୁନ୍ ଯେ କେନ୍ତିକିରି ଶୃଙ୍ଖଳା ରହେବା ଆଉ ଯେନ୍ ପରିବର୍ତ୍ତନ ହେବା ଆଉ ଯୁବପିଢ଼ି ବି ଏଥିର୍ ଲାଗି ଯେନ୍ ବେଆଇନ ମଦ କାରବାରରେ ଲୋକର ଜୀବନ ଯିବାର ସମ୍ଭାବନା ଅଛେ ଭବିଷ୍ୟତରେ, ସେଟା ବି ବନ୍ଦ ହେଇପାରବା। ଠିକ୍ ଅଛି। ମୋର୍ ନାଁ ହଉଛେ ପ୍ରକାଶ ବେହେରା। ମୁଇଁ ସମିତି ସଭ୍ୟ ରିପ୍ରେଜେଣ୍ଟେଟିଭ୍। ସାର୍, ଆଜି ଯେନ୍ ହଁ। ଇଟା ଆଜକେ 2-3 ମାସ ହେଲାନ, 2-3 ମାସ ହେଲାନ ଏଠାନେ ମଦ ରନ୍ଧା ହଉଛେ ବୋଲିକିରି ଯେତେବେଲେ ଆମେ ଖବର ପାଇଥିଲୁ, ସେଥୁର୍ ଇନେ ଆମର୍ ଗାଁର ଆମର୍ ଯୁବକ ସମାଜକେ ଧରିକରି ଆଜି ମୁଇଁ ସକାଲୁ ଇନକେ ରେଡ୍ କଲି। ଆମେ ଇ ଲକ୍ଷ୍ମଣ ପାତ୍ର, ନେହେରୁ ପାତ୍ର, ମୁଇଁ ପହେଲା ଇନକେ ଆସିକରି ଏଠାନକେ ଦେଖଲୁ ଯେ ଇନେ ମଦ ପଚା ଯାଉଛେ। ଆର୍ ଇ ମଦଟା ରନ୍ଧା ହେଇକରି ମାନେ ବାହାରକେ ସେଲ୍ କରୁଛନ୍, ଗାଁ ଭିତରେ ବିଭ୍ରାଟ କରବାର୍କେ ଚାହୁଁଛନ୍। ତ ଆମେ ତାପରେ ଗାଁ କମିଟିକେ ଖବର ଦେଲୁ, ଗାଁ କମିଟିରୁ ବହୁତ ଲୋକ ଆସଲେ, ଆଉ ଏଇ ମଦଟା ସିଜ୍ କଲେ। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। କୁଟାସିଙ୍ଗା, ଭୀମ ମେହେର, ମୁଇଁ କୁଟାସିଙ୍ଗାର। ଆଜ୍ଞା। କୁଟାସିଙ୍ଗା ଅଭୟା ଯାତ୍ରା ହେସି ବାର୍ଷିକ ଥରେ। ଆଜ୍ଞା। 7 ଦିନ ତାମାନେ ଆମର ପୂଜା ହେସି। ଅଖଣ୍ଡ ଭିତରେ 7 ଦିନ ଭିତରେ ତାମାନେ ମଦ, ପାଣି, ମାଛ, ମାଂସ ସବୁ ବନ୍ଦ। ଆମର ଏଇଠାନେ ବେଆଇନ ତାମାନେ ମଦ ତାମାନେ ବିକ୍ରି ହଉଛେ ବୋଲି ଆମେ କିଛି ସୂଚନା ଯେତେବେଲେ ପାଇଲୁ, ତାପରେ ଯେତେବେଲେ ତଥ୍ୟ ଖୋଜିଲୁ, ଜାନଲୁ ଯେ ପରମେଶ ସୁନା ଘରେ ତାର ଯୁଡ଼େ ପିଲା, ପରମେଶ ସୁନା ହ୍ୟାଣ୍ଡିକ୍ୟାପ୍, ତାର ଯୁଡ଼େ ପିଲା ଗୁଟେ ହଉଛେ କୁଞ୍ଜ ବିହାରୀ, ଗୁଟେ ହଉଛେ ବ୍ରଜରାଜ ସୁନା। ଆଚ୍ଛା, ଆପଣଙ୍କର ନାଁ କାଣା? ଲକ୍ଷ୍ମଣ ପାତ୍ର। କେନ୍ ଗାଁ? କୁଟାସିଙ୍ଗା। ଆଚ୍ଛା, ଆଜି ଯେନ୍ ଆପଣମାନେ ଏଇ ଯେନ୍ ମହୁଲ ପୋଚ୍ ଜବତ ହେଇଛେ, ଏଟା କେନ୍ତା କରି ଜବତ କଲେ, କେନ୍ତା କେନ ଥିଲା, କାଣା ଥିଲା, ସେ ବିଷୟରେ ଟିକେ କୁହନ୍ ଟିକେ। ଆମେ ଆଜ୍ଞା ବହୁତ ଦିନୁ କୁଟାସିଙ୍ଗାରେ ମଦ ବିକ୍ରି ବନ୍ଦ ଥିଲା, ବାକି ମଦର ଲାଗି ଆମେ ଟିକେ ଖୋଜୁଥିଲୁ କେନ ବିକ୍ରି ହଉଛେ ବୋଲିକିରି, ଆଜିକା ପକଡ଼ିଛୁ କୁଟାସିଙ୍ଗାରେ। ୟା ପରମେଶ ସୁନାର ଏରିଆ, ତାର ଘରରେ ପକଡ଼ିଛୁ ଆମେ। ଯେ ଆପଣ କାଣା କାଣା ଦେଖିଛନ୍, କାଣା କାଣା ସାମାନ ପାଇଛନ୍ ଆପଣ? ତାର ସାମାନ ମାନେ ଢୋଲ ତିନିଟାରେ ମହୁଲ ଫାସ୍ ଥିଲା, ଆରୁ ଗନ୍ ଦେଇକି ସବୁ ଥିଲା ଆଜ୍ଞା। ସେ ମାନେ ସେ ଡ୍ରମ୍ ମାନେ ଯେନ୍ ଦେଖିଛନ୍, ଡ୍ରମ୍ ଭିତରେ କାଣା ଅଛି? ମହୁଲ ଅଛି ଆଜ୍ଞା। ମହୁଲ ଅଛି। ପାଖାପାଖି କେତେ ହେବା ସବୁ ହେଇକରି ଏଇଟା? ସବୁ 6 କୁଇଣ୍ଟାଲ ହେଇଯିବା ଆଜ୍ଞା। 6 କୁଇଣ୍ଟାଲ ହେଇଯିବା।